ଜୁହାର, ଜୟ ମା ସମଲେଇ। ଆମେ ବାହାରି ଗନୁ ପାତାଲି ଶ୍ରୀକ୍ଷେତ୍ର ଲାଗି। ଇଟା ଆମର୍ ବସ୍ ଆମକୁ କ୍ରସ୍ କରି କରି ଗଲା ଆଉ ଗୁଟେ ବସ୍। ତାପରେ ଇଟା ଉଲୁଣ୍ଡାରୁ ଆମେ କାଟନୁ ପାତାଲି ଶ୍ରୀକ୍ଷେତ୍ର ରାସ୍ତାକେ। ରାସ୍ତା କାଟଲା ବେଲେ ଦେଖୁନ୍ କେଡ଼େ ବଡ଼୍ ବଡ଼୍ ଗଛ୍ ମାନେ ଅଛେ। ସେ ବଡ଼୍ ବଡ଼୍ ଗଛ୍ ମାନେ ବହୁତ ସୁନ୍ଦର୍ ଲାଗୁଛେ। ସେଟା ବି ଆପଣମାନେ ଯଦି କେବେ ବୁଲି ଯିବେ ବେଲେ ଦେଖିବେ କେତେ ବଢ଼ିଆ ବଢ଼ିଆ ଲାଗ୍ବା। ଏଟା ଦେଖୁନ୍, ମ୍ୟାଡ଼ାମ୍ ଝୁମରି ପଡ଼ିଥିଲେ ନହାବାରେ, ଫେନ୍ ଉଠି ପଡ଼ଲେ। ତାପରେ ଇହାଦେ ଦେଖୁନ୍, ସେ ପାହାଡ଼ ଦିଶୁଛେ, ଯେନେ କି ପାତାଲି ଶ୍ରୀକ୍ଷେତ୍ର ଅଛେ, ସେନ୍କେ ଆମେ ସଭେ ଯିମୁ ଦର୍ଶନ କରବାର୍ ଲାଗି। ସେନେ ଶ୍ରୀ ଜଗନ୍ନାଥ ଅଛନ୍। ଆମର୍ ବାବୁ ବି ଶୁଇ ପଡ଼ିଥିଲାନ, ତାର୍ ଶୁଇ ପଡ଼ିଛେ। ଦେଖୁନ୍, ଦେଖବାର୍ ଲାଗି କେଡ଼େ ସୁନ୍ଦର୍ ଲାଗୁଛେ। ସେନ୍କେ ଆମେ କୁଟସମଲେଇ ଗାଁକେ ପହଞ୍ଚିଲା ପରେ ଦେଖୁନ୍, ଛୁଆମାନେ ବାଏ ବାଏ କରୁଛନ୍। ବାଏ ବାଏ କଲା ପରେ ଆମେ ପହଞ୍ଚି ଗନୁ ପାତାଲି ଶ୍ରୀକ୍ଷେତ୍ରକେ। ଇନେ ଆମର୍ ବସ୍ ଅଟକି ଗଲା। ତାପରେ ଆମେ ଚଘୁଛୁ ପାହାଡ଼କେ। ପାହାଡ଼କେ ସମସ୍ତେ ଯାଇ ସାରିଲେନ, ଆମେ ଟିକେ ପଛ୍ ପଡ଼ିଗନୁ ତ ସେଥିର୍ଲାଗି ପଛେ ପଛେ ଯାଉଛୁଁ। ଦେଖୁନ୍, ବହୁତ ସୁନ୍ଦର୍ ଲାଗୁଥିଲା ଏଇ ଜାଗାଟା ବି ଦେଖବାର୍ ଲାଗି। ଯେହେତୁ ସବୁଆଡ଼େ ପାହାଡ଼ ଅଛେ, ଗଛ୍ ଖୁଟ୍ ଅଛେ ବୋଲେ ତ ଯେନ୍ତା କଲେ ସୁନ୍ଦର୍ ଲାଗ୍ବା। ଆର୍ ଭଗବାନ୍ ଯେନ୍ ଜାଗାରେ ଅଛନ୍ ସେଟା ତ ଆର୍ ସୁନ୍ଦର୍ ଲାଗ୍ସି। ଦେଖୁନ୍, ଏଇଟା ହଉଛି ତିନି ରଥ, ଯେନ୍ଟା କି ଏଇଟା ବହୁତ ବଢ଼ିଆ ଭାବରେ ପୂଜା ବି, ଏଇଟା ଆମର ରଥଯାତ୍ରା ହେସି। ବହୁତ ସୁନ୍ଦର ଭାବରେ ରଥଯାତ୍ରା ହେସି। ତାପରେ ଆମେ ଗୋଡ଼ ଧୁଇ ଦେନୁ ଇନେ। ଗୋଡ଼ ଧୁଇ କରି ଟିକେ ଦର୍ଶନ କଲା ପରେ ଆମେ ଚଘୁଛୁ ପାହାଡ଼କେ, ପାଉଁଛରେ ଯାଉଛୁ ଆମେ ସଭେ। ଟିକେ ପାଉଁଛ କେତେଟା ଚଘି ସାରିଲା ପରେ ଆମେ ପହଞ୍ଚି ଯିମୁ ଯେନେ ଅଛନ୍ ଜଗନ୍ନାଥ ଭଗବାନ, ହେନକେ। ଜଗନ୍ନାଥ ଭଗବାନ ଠାନ୍କେ ଏଇଟା ପହଞ୍ଚି ଗନୁ। ପହଞ୍ଚିଲା ପରେ ଟିକେ ଦର୍ଶନ ଇନେ କରିଦେମୁ। ଇନେ ଦର୍ଶନ କରି ସାରିଲା ପରେ ଆମେ ଉପରକେ ଚଘମୁ, ଯେନେ କି ଭଗବାନ ପାତାଲି ହେଇଥିଲେ। ଇଟା ଦେଖୁନ୍, ଦର୍ଶନ କରୁଛୁଁ। ମା ତ ଦର୍ଶନ କରି ସାରିଲେନ। ତାପରେ ଆମକୁ ଦଉଛନ୍ ଫୁଲ, ଧୂପ, ଯାହାକି ଯ ତମେ ଦର୍ଶନ କରିଦବ ବୋଲଛନ୍। ଦେଖୁନ୍, ଏଇ ଜାଗାଟା ବହୁତ ବଢ଼ିଆ ଲାଗୁଥିଲା, ଯେନ୍ଟା କି ପରଫେକ୍ଟ ହେ ଜାଗାଟା। ସମସ୍ତେ ଆସୁନ୍ ଜାଗାକେ, ଇନର୍ ଭିଉଟା କେତେ ସୁନ୍ଦର ଲାଗୁଛି ଦେଖୁନ୍। ଆଲବମ୍, ରିଲ୍ସ, ତାପରେ ଫଟୋ ସୁଟ୍ ଲାଗି ବହୁତ ବଢ଼ିଆ ଅଛି ଜାଗା। ଯେ ବି ଆସୁଛନ୍, ଆସୁନ୍, ଫୁଲ୍ ଡେ ଲାଗି ଆସୁନ୍, ବହୁତ ବଢ଼ିଆ ମଜା ମସ୍ତି କରବେ। ଆମେ ଯେହେତୁ ବହୁତ ଜାଗା ଆଡ଼େ ବୁଲି ଯିବାର ଥିଲା, କମ୍ କମ୍ ଟାଇମ୍ରେ ମେକଅପ୍ କରବାର୍ ଲାଗି ପଡ଼ୁଥିଲା। ଦେଖୁନ୍, ହନୁମାନ ଅଛନ୍, ଯାହାକି ଆମେ ତାକୁ କୁରକୁରି ଦେନୁ। କୁରକୁରି ଦେଲା ପରେ ସେ ଦେଖୁନ୍ କେନ୍ତା ଖାଉଛନ୍। ତାପରେ ସେ ପାହାଡ଼ ଚଘଲା ପରେ ସିଢ଼ିଟା ପଡ଼ଲା, ଯେନ୍ଟା କି ସେ ଗୁମ୍ଫାକେ ଯିବାର୍ ଲାଗି ହେଲେ ଏନ୍ତା ସିଢ଼ି ଅଛେ। ଆର୍ ସିଢ଼ିରେ ସମସ୍ତେ ଇଟା ଉତରୁଛନ୍ ପାହାଡ଼ ଚଘି ସାରିଲା ପରେ। ପାହାଡ଼ ଚଘବାଟା ତ ଟିକେ ଡିଫିକଲ୍ଟ ଲାଗୁଛେ ଆଜ୍ଞା, ବାକି ଇ ଜାଗାକେ ପହଞ୍ଚି ଗଲା ପରେ ବହୁତ ଶାନ୍ତି ଲାଗୁଛେ। ଆପଣ ବି କେବେ ଯଦି ଇ ଜାଗାକେ ଆସିବେ ବେଲେ ଦେଖିବେ, ବହୁତ ବଢ଼ିଆ ଲାଗ୍ବା। ଆଉ ଇଟା ହଉଛି, ଇ ସାଇଡ଼୍ଟା ପନା ହେଇଛେ, ଆର ସାଇଡ଼୍ ଯେନ୍ଟା ନେଚୁରାଲ୍ ଅଛେ, ଇ ପାହାଡ଼ରେ ଏକା ଅଛେ। ସେଟା ବହୁତ ଡେଞ୍ଜର ଅଛେ। ଇଆଡ଼େ ସମସ୍ତେ ଆସୁନ୍, ସେ ଜାଗାକେ ଗଲେ ତ ଭଲ୍ ଲାଗୁସି, ବାକି ଟିକେ କରି ଡେଞ୍ଜର ଜାଗା ଏ ସେଟା। ବାକି ଇ ଜାଗାର ଭିଉଟା ଭଲ୍ ଲାଗୁଛେ, ଯାହାକି ସମୟକୁ ବହୁତ ସୁନ୍ଦର ଲାଗ୍ବା ଦେଖବାର୍ ଲାଗି। ଫୁଲ୍ ଡେରେ ଆସୁନ୍, ଆଉ ଇନେ ଆସୁନ୍, ବୁଲାବୁଲି କରୁନ୍, ଭୋଗ ବି ଇନେ ମିଲସି, ଭୋଗ ଅର୍ଡ଼ର କରିଦେବେ, ଖାଇକରି ଆରାମସେ ଏନ୍ଜୟ କରିବେ, ଭଗବାନଙ୍କର ଆଶୀର୍ବାଦ ନେଇଯିବେ। ଦେଖୁନ୍, ଭିଉ କେତେ ମସ୍ତ ଲାଗୁଛେ। ଭିଉ ଦେଖିଲା ପରେ ଆମେ ପଲେଇ ଆସୁନ୍ ସେ ଗୁମ୍ଫାକେ, ଯେନ୍ ଗୁମ୍ଫାରେ ଅଛନ୍ ଭଗବାନ ପାତାଲି ହେଇକରି। ଇନେ ଦେଖୁନ୍, ସମସ୍ତେ ପଇସା ମାନେ ଖୁଚୁଛନ୍। ସେ ବହୁତ ବଢ଼ିଆ ସିନେରୀ ଲାଗୁଥିଲା ଗୁମ୍ଫା ଭିତରେ ବି, ବାକି ଅନ୍ଧାର ଅନ୍ଧାର ଟିକେ ହେଇଯାଇଥିଲା, ଯେହେତୁ ବହୁତ ଭିଡ଼ ଥିଲେ। ଭିଡ଼ ଭିତରେ ବି ଆପଣମାନଙ୍କର ଲାଗି କିଛି ସୁଟିଂ କରିକି ଦେଖେଇଛେଁ। ଦେଖୁନ୍, ବହୁତ ଅନ୍ଧାର ହେଇଯାଇଛେ ଏବେ। ତାପରେ ଆମେ ଭିତରକେ ପଶିକି ଟିକେ ଦର୍ଶନ କରିଦେନୁ। ଦର୍ଶନ ଏବେ ପୁରା ଅନ୍ଧାର ଦିଶିଗଲା, କ୍ଲିୟରଲି ନି ଆନି ପାରନି ଭିଡ଼ିଓଟା। ଦେଖୁନ୍, ତାପରେ ଇଟା ଦର୍ଶନ ହେଇଗଲା ଭଗବାନଙ୍କର। ଭଗବାନଙ୍କର ଦର୍ଶନ ହେଇ ସାରିଲା ପରେ ଆମେ ବାହାରି ଆଇନୁ। ଚାଲ ଯିମା ସମସ୍ତେ ମା ମେଟାକାନୀ ଠାନ୍କେ।